ହ୍ୟାଲୋ ଦର୍ଶକ ବନ୍ଧୁ, ଇଟା ସବୁ ନାଟ୍ ନାଚି ସାରଲା କେ ସବୁ ବସିଛନ୍ ଦର୍ଶକ ବନ୍ଧୁ। ଇଟା ସବୁ କଥାବାର୍ତ୍ତା ଚାଲିଛେ। ଇଟା ଆମର ସବୁ ଟିମ୍, ସବୁ ନାଟ୍ ଟିମ୍ ସବୁ। ବହୁତ ମଜା ଲାଗ୍ବା। ଚାଲ, ତମକେ ଷ୍ଟେଜ୍ ବି ଟିକେ ଦେଖଉଛେଁ। ହ୍ୟାଲୋ ଦର୍ଶକ ବନ୍ଧୁ, ଇ ପାଖରେ ନାଟ୍ ହେଇଥିଲା ଦର୍ଶକ ବନ୍ଧୁ, ଦେଖ, ବହୁତ ମଜା ଆସିଗଲା। ଏଇଟା ଆମର ମ୍ୟାନେଜର ଦା। ହ୍ୟାଲୋ ଗାଇଜ୍, ଚାଲିଛେ ଖୋଲା ଖୋଲି। ଏଇଟା ଆମର ଅପରେଟର ଦା ଏ। ଏଇଟା ଆମର ଦା, ଗୋଟେ ନୂଆ ଦା ଏ ପୁରା। ଏଇଟା ଚାଲିଛେ ଦର୍ଶକ ବନ୍ଧୁ, ଖୋଲା ଖୋଲି ଟିକେ। ଏଇଟା ଆମର ଦଦା ଏଦେ ଦେଖନ୍ ଟିକେ। ସେ ଉପରେ ଲଟକୁଛନ୍ ବଲ। ତମର କେବୁଲ ନି କାଲା। ହେଇଯିବ ଦେଖ। ହ୍ୟାଲୋ ଦର୍ଶକ। ଲେଟର ୱାର। ସେ ତ୍ରିନାଥ ପାତ୍ର ଇ କଳାହାଣ୍ଡି କେନ୍ ବାଟେ ବଲାଙ୍ଗୀର। ଆଜି ନାଟକରେ ଆମର ଜନ୍ମେଜୟ ଦା ପେଡ୍ ମାଷ୍ଟର, ସେ ମଧ୍ୟ ଏଇଠି ଉପସ୍ଥିତ ହେଇଛନ୍ତି। ଭଲ। ଯେ ସେ ସିନାପାଲି ନେ ଲାଗବା ଷ୍ଟେଜ୍। ଏମିତି ନୁହେଁ ବାପା, ଭଲରେ ଗେଞ୍ଜୁଛନ୍ତି। ହଁ। ଇଏ ସୁଖେ ସୁଖେ କାଇଁ ଦିଲେ କଲେ ହେବା। ଯେନ୍ଟା କି ଇଟା ଆମର ବିଲିୟନ ଦାଦା ଇଟା। ତଲମଲାର ଯେନ୍ ଷ୍ଟେଜ୍ ସାଉଣ୍ଡ ଲାଗୁଥିଲା ସିନା। ଇଟା ଆମର ବିଲିୟନ ଦା, ଯେନ୍ଟା କି କଳାହାଣ୍ଡି ନୁ ଆସିଛତ୍। ଆଜ୍ଞା ନମସ୍କାର, ମୋର୍ ଘର୍ ହଉଛେ ଜୁନାଗଡ଼ କୁଏଲ ଗାଁ। ମୋକେ ଦେଖୁନ୍ ଆଜ୍ଞା, ଡୋର୍ରାଲ ଲୋକମାନେ ଗାଁକେ ଆଇବ ବୋଲଛେ ଆରେ ଦୁଇ କୁଟା ଯେନ୍ ମାର୍ ଜି ବୁହା। ଇଟା ମନୁଷ୍ ବଲି ବଚବାର୍ଟା। ଇ ଆମର ରଜା ନା ଆଜ୍ଞା। ଇଟା ଆମର ରାଜା ଦାଦା ଇଟା। ଏଇ ଯେ ପଦେ। ହାଏ, ହ୍ୟାଲୋ ଦର୍ଶକ ବନ୍ଧୁ, ସମସ୍ତକେ ନମସ୍କାର। ମୁଇଁ ହଉଛେ ଢୁର୍ରା ନାଚର କଳାକାର।